କାଣା? ଇଆଡ଼େ ବଜାମା। ଇଆଡ଼େ କର୍ମା ତ। ମୁଇଁ ନାଇଁ ଲାଗେଁ ତୁମର ସାଙ୍ଗେ କାମ କରିବ। ରାକେଶକେ ଦେଖ, ଶାୟରୀ ଷ୍ଟାର, କମେଡି କିଙ୍ଗ, କାଁ କିଙ୍ଗ ଆଉ? अबे जल्दी बोल, कल सुबह पनवेल निकलना है। ଦେଖ, ଆଶିଷକେ ଦେଖ, କେନ୍ତା ଇଟା ଖାଉଛେ ହେଲା ଖାଲି। ଏଟା ଥୁଆ ହେଇଛେ ବେଲେ କିନି ପଲୋ ପଲୋ ଖାଲି ଖାଉଛେ, ଆଉ କିଛି ନାଇଁ। ଆ ଦେଖ, ଦେଖଲ। अरे बाबा! ହ୍ୟାଲୋ ଗାଇସ୍, ଜୟ ମା ସମଲେଇ, most welcome to my new vlog। ତ ଆଶା କରୁଛେଁ କି ଆପଣମାନେ ବହୁତ ଭଲ୍ ଥିବେ, ମୁଇଁ ବି ଆପଣଙ୍କର ପ୍ୟାରା ସା ସଞ୍ଜୀବ, ମୁଇଁ ବି ବହୁତ ଭଲ୍ ଅଛେଁ। ଫିଲହାଲ ତ ଏଖେନ୍ ଆଉ ଥରେ ପିକନିକ୍ କରି ଯାଉଛୁଁ ହେଲା, 2 ନମ୍ବର ପିକନିକ୍ ଏଇଟା। ଆଉ ଦେଖ, ଆମର ରିକ୍ସାରେ ଲୋଡ୍ ଅଛେ ସବୁ ସାମାନ ପୁରା, ଆମର ଦୀପକ ଦା ଏଇଟା, ଆଉ ଆଶିଷ କାକୁ, ଆଉ ଏଇଟା ସାଗର ଦା, ନାତି ହଉଛେ ଖାଲି। ଏଇଟା ଫିଲହାଲ ଦେଖି ପାରୁଥିବ କଲେଜ ଛକ ନୁ ଅଛୁଁ। ଆମର ଏଇଟା ବକ୍ସ ଫକ୍ସ ଦେଖ ଲୋଡ୍ ଅଛେ ଆମର ରିକ୍ସାରେ। ଆଉ ପିଲାମାନେ ଆସୁଛନ୍ ହେଲା। ତ ଗାଇସ୍, ଫାଇନାଲି ପଲେଇ ଆସ୍ନୁ ପେଟ୍ରୋଲ ଟାଙ୍କି, ପେଟ୍ରୋଲ ଭରି। मुंह से सुपारी निकाल के बात कर रे बाबा। ଦେଖ, ଗାଡ଼ି ଖାଡ଼ା ଅଛେ, ପେଟ୍ରୋଲ ଭରମୁ, ପେଟ୍ରୋଲ ନାଇଁ, ଡିଜେଲ, ଡିଜେଲ ଭରମୁ, ଡିଜେଲ ଗାଡ଼ି। ଆମର ହଉନୁ ନାଚୁ ନାଚୁ ପଡଲା ବେ ଗାଡ଼ି। ଆମେ ଥିନୁ, ଆମେ ଠିକ ପୁରା କାର। ଫାଇନାଲି ଗାଇସ୍, ଦେଖ, ପହଞ୍ଚି ଗଲୁ ଜାଗା ନିକା, ଆମର ଲୋକେସନ। ଏଟା ଆମର ଡାଇକ୍ ପାଖେ ଅଛେ, ବଲବସପୁର ଆଗକେ ଟିକେ ଜଷ୍ଟ। ଦେଖ, ପିଲାମାନେ ଏଟା ସେଟଅପ୍ କରୁଛନ୍। ଏଖେନ୍ ବାଜବା, ଗାନା ବାଜବା ପୁରା ଟ୍ରେଣ୍ଡିଂ ବାଲା। ଆ ଦେଖ, କାକୁ କି ବେରସ୍ କରୁଛି। ଇମାନେ ବି ବେରସ୍ କରି ଯାଉଛନ୍, ଆଉ ମୁଇଁ ବି ବେରସ୍ କରି ଯାଉଛେଁ ହେଲା। କାଁ କରବ କହ, ନାଇଟ୍ରେ ଡ୍ୟୁଟି ଯାଏସିଁ ବେଲେ କିନି ସକାଲୁ ଆସ୍ଲେ ପିକନିକ୍ କରି ପଲେଇ ଆସିଛେଁ ବେଲେ ହେତିର୍ କରି ନାଇଁ ପାରଲି ବେରସ୍, ତ ଇଟା ବେରସ୍ କରି ଯାଉଛେଁ। ଚାଲ। ଆ ଦେଖ କେନ୍ତା ଉତରୁଛନ୍ ଯେ। ଭିଉ, ପାଏନ୍, ପାଏନ୍, ପାଏନ୍। ଆଉ ଆମେ ତଲାଡ଼େ ଭୁଜି କରୁଛୁଁ। ରନ୍ଧା ବଢ଼ା ଚାଲିଛେ ସେ କୁନେ ଆମରଟା ପୁରା ସେ ଭିତରେ ପୁରା। କାଣା ଦେଲା? ଗେମ୍ ଦେଇଦେଲା। କିଏ ଦେଲା ତତେ ଗେମ୍? ଗେମ୍ ଅଛେ, ଗେମ୍ ଅଛେ। ଗେମ୍ ଅଛେ। କାଇଛେ ଦେଖା ତ ଗେମ୍। ହ୍ୟାପିଡେଣ୍ଟ ବାଲା ବୋ। ହ୍ୟାପିଡେଣ୍ଟ ଖାଉଛୁ ତୁଇ? ହୁଁ। ଛୋଟା ବଚ୍ଚା। ଯାହା ବି ଛୁଆ ଲୋକ ନା। ଏଟା ଦୀପକ ଦା ଦେଖ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ତ ଗାଇସ୍, ଯାଉଛେଁ ମୁହଁ ଧୁଇ। ହେଲା, ଦେଖ, ଢୁକି ଯିମି ଏଖେନ୍ ପାନିକେ ପୁରା। ପାନିକେ ଢୁକି ଯିମି। ଥଣ୍ଡା ଲାଗୁଛେ, ବହୁତ ଥଣ୍ଡା ଲାଗୁଛେ। ବରଫ ହେ। ହେଇଗଲା। ତ ପାନି ନାଇଁ ପକେଇ। ପାଏନ୍ ଦେଖ, ବାଲ୍ଟିନ୍ ଥି ପାଏନ୍ ଅଛେ, ଲାଇଟ୍ ଟିକା ପାଏନ୍ ଅଛେ। ଆଇଦି ହୋଲ୍ଡ ଅଛେ, ପାଏନ୍ ଉଛଲସି ବେଲେ କିନି ମୁଇଁ ଏନ୍ତା କାପି ଦେସି ହାତେ। A few moments later. ତ ଗାଇସ୍, ନାସ୍ତା ଟାଇମ୍ ହେଇଗଲା। ଦେଖ, ଦେଖ, ଏଟା ବନା ହଉଛେ ନାସ୍ତା ହେଲା ସବକର୍ ଲାଗି। ଏଟା ଏଗ୍ ଅଛେ, ଏଗ୍। ଏଟା ଆମର ଦାଦା ସରୋଜ ଦା, ସରୋଜ ଦା, ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। କେନ? ଏ ଦୀପକ, ଦୀପକ। ହାଏ। ଏଖେନ୍ ଗାନାଟେ ବଜେଇ ଦେମା ଗାଇସ୍, ଗାନାଟେ। Sweetheart, sweetheart. ବଙ୍କୁଛେ, ଚମକୁଛେ, ଆମକୁ ଦେଖି କରି। ତ ଗାଇସ୍, ଦେଖି ପାରୁଥିବ, ନାସ୍ତା ଖତମ ପୁରା। ତାପରେ ବରା ଟେ ବଞ୍ଚିଛେ ବେଲେ ଖାଉଛେଁ। ଦେଖ, କୋଉ ନୁନ୍ ଭଲସେ ଦେଇଥିବାର କଥା। ନୁନ୍ ଆଉ ଟିକେ ଆରେ ବାବା! କହୁଛେଁ ମୁଇଁ। ନୂଆ ମୋବାଇଲ। ହଁ। ତମେ ତ କାଁ କହିଲି, ଚିକେନ ପକୋଡ଼ା ଦୁଇଟା ବୋଲେ ଖାଇ ଦେଖୁ ଡାଲ ଲାଗି। ତାପରେ ଯଦି ଖାଇ ଦେଖୁ ନୁନ୍ ନି ଲାଗ୍ବା, ଟିକେ ନି ଦେଇଦଉଁ। ଅଲଗା ନିକେ ସିଫ୍ଟ କରୁଛୁଁ। ଏଟା ମୋର୍ ସାଗର ଦା ଆଉ ରାଜେଶ କରି ଏଟା ଦେଖ, ବକ୍ସ ନଉଛନ୍ ଦେଖ। ଦେଖ, ପାନି ବୋତଲ କେନ୍ତା ବୋହି କରି ନଉଛେ। ଟୁଡୁଙ୍ଗ ଟୁଡୁଙ୍ଗ ବାଗୁଛୁ ନା ଆଉ। ଯେନ୍ ସିଫ୍ଟ କଲୁ ଜାଗା ଦେଖ, ଇଟା ବକ୍ସ ଇନକା ରଖିଛୁ, ଇନକା ନାଚମୁ ଫିଲହାଲ। ମାନେ ଖାଇ ପିଇ ସାରିଲା ନାଚମୁ ହେଲା। ଇଆଡ଼େ ଦେଖ ପିକନିକ୍ କରୁଛନ୍। ଏମାନଙ୍କର ଖାଇବାର ଷ୍ଟାର୍ଟ ହେଇଗଲାନ, ଏମାନଙ୍କର ବି ଖାଇବାର ଷ୍ଟାର୍ଟ ହେଇଗଲାନ। ଏମାନେ ବି ଖାଇ ସାରିଦେଲେନ। ଫିଲହାଲ ଆମର ଏଖେନ୍ ସୌଦାଗର ଗାଧି ଯିବେ ଏଖେନ୍ ଇଟା। ଏଖେନ୍ ଫେର୍ କେ ଜେନେରେଟର ଇଟା ମାନେ ଷ୍ଟାର୍ଟ କରବା, ବକ୍ସ ବଜାବା, ଚାବି ନେଲି। ଆ ଦେଖ, ସାଗର ଦା ବଜାବା। ଆ ଦେଖ, ପାର୍ଟନର କି। ଜୟ ଶ୍ରୀ ରାମ ପାର୍ଟନର, ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। କାଣା? ଇଆଡ଼େ ବଜାମା। ରେଡି କର୍ମା ତ? ମୁଇଁ ନାଇଁ ଲାଗେଁ ତୁମର ସାଙ୍ଗେ କାମ କରିବ। साला, ये दुख काहे खत्म नहीं होता बे? ସତେ ନାଇଁ ଲାଗେ ମୁଇଁ ତୁମର ସାଙ୍ଗେ କାମ କରି। ନାଇଁ ଧରେ। ତୁମେ ଏକଲା ପାରବ କି ନି? ନା ହୋ। ବଡ଼ ଜିନିଷ ନୁହେଁ ନା। ଆରେ ବାବା! ବଡ଼ ଜିନିଷ, ଛୋଟ ଜିନିଷ ହେ। ବହୁତ ଆମର ଲାଗି ଛୋଟ ହେ। କେନ୍ତା କେ? ସମ୍ବଲପୁରିଆ ମାନଙ୍କର ଲାଗି। ସମ୍ବଲପୁରିଆ ମାନଙ୍କର ଲାଗି। ଜୟ ମା ସମଲେଇ। ଇଟା ଧର, ଧର, ଧର। ଷ୍ଟାର୍ଟ କଲା। ତ ଫାଇନାଲି ଗାଇସ୍, ସଭେ ଗାଧି ଗୁଧା ସାରିଦେଲେନ, ମୁଇଁ ଏକଲା ଖାଲି ମାନେ ନାଇଁ ଗାଧି, ତ ମୁହଁ କାନ୍ ଟିକେ ଧୁଇ କରି ପଲେଇ ଆଇମି। ଏକଲା ଟିକେ ଗାଧବାର ମଜା ନାଇଁ ଲାଗେ। ତ ଚାଲ ଯିମା ଡ୍ୟାମ୍ ଆଡ଼େ, ଗାଧି ଗୁଧା କରି ଆଇମା। ଆ ଦେଖ, ଏମାନେ ସବୁ ଗାଧି ସାରିଦେଲେନ ହେଲା, ମତେ ଏକଲା ଛାଡ଼ି କରି ଗାଧି ସାରିଦେଲେନ। ଖାଲି ମୁଇଁ ଏକଲା ଗାଧବାର ଅଛି। ଆର୍ ମୋର୍ ସାଗର ଦା ଦେଖ, ପାନି ବୋତଲ ଧରି କରି ପଲେଇ ଆଇଲା। ତ ଫାଇନାଲି ଗାଇସ୍, ପଲେଇ ଆସ୍ନୁ ଡ୍ୟାମ୍ ନିକେ। ଦେଖ, ପାଏନ୍ ଦେଖ, ସେ ପଛଆଡ଼େ ପାଏନ୍ ଅଛି। ଆଉ ମୋର୍ ବାଲ୍ ଦେଖ କେନ୍ତା ହେଇଛେ, ନାଚି ନାଚି ଦେଖ ପୁରା ଖରାପ ହେଇଗଲାନ। ଏଖେନ୍ ଟିକେ ସାବୁନ୍ ସୁବୁନ୍ ଆଣିକରି ହ୍ୟାଣ୍ଡସମ୍ ବନବାର୍ ଅଛି ହେଲା। ଗାଧେ ତ ନାଇଁ, ବାକି ମୁହଁ କାନ୍ ଟିକେ ଧୁଇଦେମି। ଆଉ ମୋର୍ ସାଙ୍ଗେ ଅଛନ୍ ଦେଖ ବିନୟ ଘରେ। ହ୍ୟାଲୋ। ହ୍ୟାଲୋ। ହ୍ୟାଲୋ, ହ୍ୟାଲୋ, ଜୟ ଶ୍ରୀ ରାମ ବୋଲି ଦିଅ ନା। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଟିକେ ବିଜି ଅଛନ୍। ଏମାନେ ଟିକେ ବିଜି ଅଛନ୍, ବିଜି ଅଛନ୍। ବହୁତ ଝାଲ କାମ। ଏଖେନ୍ ମାନେ ସାବୁନ୍ ଥି ଧୁଇବେ ମୁହଁ କାନ୍, ତାର୍ ବାଦ୍ ମୁଇଁ ହେମି। ଦେଖ କେନ୍ତା ଧୁଇ ହେସନ୍ ଜି। ଦେଶୀ ଲୋକ୍ ନା ହୋ ଆମେ। ଦେଶୀ ବାବା। ଶାୟରୀ ଟେ କହ ତ ହୋ। ନା ହୋ। ମୁଇଁ ଶାୟରୀ ନାଇଁ ଜାନେ ବାବା। ଶାୟରୀ ନାଇଁ ଜାନ? ଗାନା ଟେ ଗାଅ ତ। ନା ହୋ। ରହ, ରହ, ଟିକେ ହେନକେ ଯାଉଁ, ବହୁତ ଏନ୍ଜୟ କରବାର ଅଛି। ବହୁତ ଏନ୍ଜୟ, କହିଦିଅ। କେତେ ଏନ୍ଜୟ କରବାର ଅଛି କହିଦିଅ ଟିକେ। ବହୁତ, ବହୁତ, ବହୁତ ବାକି ରହିଯାଇଛି। ଇଦି ଟିକେ କ୍ୟାମେରା ଆଡ଼େ ଦେଖି। 80% ନୁ 30% ହେଇଛି, ଆଉ 70% ରହିଯାଇଛି। 70% ରହିଯାଇଛି ନା ହୋ। ଆଉ 70% ନେବା ବୁଝିଲ। ରମ୍ପା ଲୁକା ଯାଇଥିଲୁ ବୋଲେ ପାଏନ୍ ପାଏନ୍ ଥିଲା, ଇନୁ ବି ଖାଲି ପାଏନ୍ ହିଁ ପାଏନ୍ ଅଛି। ପାଏନ୍ ହିଁ ପାଏନ୍। ଯେନ୍ ଆଡ଼େ ଆମେ ପିକନିକ୍ କରି ଯାଉଛୁଁ, ଖାଲି କିନି ପାଏନ୍ ପାଏନ୍ ଅଛି ହେଲା। ଗାଇସ୍, ଇନୁ କେନ୍ତା ଉତରୁଛନ୍ ଯେ ଲୋକ୍ ମାନେ ହେଲା। ଦେଖ, ଯଦି ଆସବ କିନି ତମେ ମାନେ ବି ସଲଡି କରି ପଡ଼ିଯିବ। ମୁହଁ କାନ୍ ଧୁଇ ସାରିଦେଲୁ, ଫିଲହାଲ ଏଖେନ୍ ଯାଉଛୁଁ ଖାଇମୁ। ଏଖେନ୍ ମାନେ ଭୋକ୍ ବି ଲାଗଲାନ, ବହୁତ ଭୋକ୍ ଲାଗୁଛେ ହେଲା। ଦେଖ ନା ଭିଡ଼ ଅଛନ୍ ଯେ ଦେଖ। ଆଉ ଆମର୍ ରାଜେଶ କେ ଦେଖ କେନ୍ତା କଥା ଲାଗୁଛନ୍। କାର୍ ସାଙ୍ଗେ କଥା ଲାଗୁଛନ୍ ଯେ କହି ନାଇଁ ପାରେନ୍, ଲେକିନ୍ କଥା ଲାଗୁଛନ୍ ନା। ତାକର୍ ସାଙ୍ଗ ସାଙ୍ଗେ କଥା ଲାଗୁଛନ୍ ହେଲା। ଖରାପ ନାଇଁ ଭାବର୍, ଫାଲତୁ ପିଲା ନୁହଁ। ତାକର୍ ସାଙ୍ଗ ସାଙ୍ଗେ କଥା ଲାଗୁଛନ୍। ହେଲେ ଚାଲ ଖାଇମା ଚାଲ। ଏ ରାଜେଶ, ଚାଲ ଖାଇମା ଚାଲ। ଆସ ହେଲା, ଖାଇମା ଆସ। ହେଲେ ଚାଲ, ଗାଇସ୍, ଖାଇମା ହେଲା ଏଖେନ୍। ରାକେଶ କେ ଦେଖ, ଶାୟରୀ ଷ୍ଟାର, କମେଡି କିଙ୍ଗ। କାଁ କିଙ୍ଗ ଆବୁ? अबे जल्दी बोल, कल सुबह पनवेल निकलना है। ନାଇଁ ଜାନି ହୋ। ନାଇଁ ଜାନି, କାଣା ନାଇଁ ଜାନି? ନାଇଁ ଜାନି, ତୁଇ ଗୁଟେ ନାଁ ଟେ ଦେ ଦେ ତ। କମେଡି କିଙ୍ଗ ତୋତେ ଦେମି ହେଲା ତୋର୍ ନାଁ। ଚଲବା ଯେ। ଚଲବା ତ? ପୁରା ଦୌଡ଼ିବା। ଆଜ୍ ଠାନୁ ତୋର୍ ନାଁ କମେଡି କିଙ୍ଗ ହେଲା। ଦୌଡ଼ିବା। ଦୌଡ଼ବା ନା। କର୍ମା ହୋ ପାର୍ଟନର, କେଁ କର୍ମା? ସମକୁ ଡାକି ଆନ, ଇନୁ ଗୁଟେ ନୁ ଭେଟ୍ ହେମା, ତାରପରେ ଆଗକେ ଯେନ୍ତା କର୍ମା କର୍ମା। ଆଗକେ ଯେନ୍ତା କର୍ମା କର୍ମା ନା। ଠିକ୍ ଅଛି। ଆଇ ଟିକେ ଦେଖ, ଆଶିଷ କେ ଦେଖ, କେନ୍ତା ଇଟା ଖାଉଛେ ହେଲା ଖାଲି। ଏଟା ଥୁଆ ହେଇଛେ ବେଲେ କିନି ପୋଲୋ ପୋଲୋ ଖାଲି ଖାଉଛେ, ଆଉ କିଛି ନାଇଁ। ଆ ଦେଖ, ଦେଖଲ। ଆଶିଷ କେ ଦେଖ, ଏମାନେ ଖାଲି ପାପଡ଼ ଖୁଜନ୍, ଖାଲି ପାପଡ଼ ଖାଇବେ ହେଲା, ଆଉ କିଛି ନାଇଁ। ଦେଖୁଛ କି ନି, ପାପଡ଼ ଜରି ନୁ ବାହାର କରି ଖାଇବେ ଏଖେନ୍। କୁଡୁମ କୁଡୁମ ଖାଇବେ ନା ଆଉ। କୁଡୁମ କୁଡୁମ କରସି କି ନି? ହଁ, ଦେଖ। ସବୁ କରବା। ଆରେ ବାବା! ତ ଫାଇନାଲି ଖାଇବାର ଷ୍ଟାର୍ଟ ହେଇଗଲାନ ଆମର, ଦେଖ। ଆର୍ ଦେଖ, ଆମର ସରୋଜ ଦା ଦଉଛନ୍, ଇଟା ଚିକେନ ଦଉଛନ୍। ଦେଖ, ପିଲାମାନେ ବସିଛନ୍। ଖାଇସୁଁ ପହେଲା, ହେଲା। ପହେଲା ଖାଇବାର। ଆରେ ବାବା! ଆଶିଷ। ଦେଖ, ଖାଉଛନ୍ ସବୁ ହେଲା। ଭୋକ୍ ଲାଗଲାନ। ପହେଲା ତ ଚିକେନ ଟିକେ ଖାଇଦେଇ। ତ ଫାଇନାଲି ଗାଇସ୍, ଖାନା ପିନା ସରିଗଲା। ଆଉ ଦେଖ, ଏଟା ଯାଉଛୁଁ, ମାନେ ଏଟା ଡାନ୍ସ କରମୁ ହେଲା। ଆମର ବକ୍ସ ସେ ତଲେ ଅଛେ, ତଲେ କା। ଆଉ ଏଟା ଦେଖ, କେତେ ଭିଡ଼ ଥିଲେ ଦେଖ ହେଲା। ଏଟା ସବୁ ବାହାରୁଛନ୍ ଏଟା ଏଖେନ୍। ଆଉ ମୁଇଁ ଯାଉଛେଁ ଡାନ୍ସ କରମି ଏଖେନ୍ ଫିଲହାଲ। ତ ଚାଲ, ଯିମା ଚାଲ। ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ମାନେ କାଲିକା ଭୁଜି କରି ଯାଇଥିଲୁ, ମୁଇଁ ବ୍ଲଗ୍ ବନେଇ ନାଇଁ ପାରଲି ଲାଷ୍ଟରେ। କାଏଁ ବେଲେ ମୋର୍ ମୋବାଇଲରେ 2% ନ ଚାର୍ଜ ଥିଲା। ଆଉ ନାଚଲା ବେଲେ କିନି ମାନେ ସଙ୍ଗର କପିରାଇଟ୍ ପଲେଇ ଆଏସି। ସଙ୍ଗ ଯଦି ବାଜବା ବେଲେ ଭିଡିଓରେ କପିରାଇଟ୍ ପଲେଇ ଆଏସି, ହେଥିର୍ ଲାଗି ଭିଡିଓ ବି ନାଇଁ ବନେଇ। ବନା ହେଇଛେ, ବହୁତ ଭିଡିଓ ବନା ହେଇଛେ, ଅଲଗା ଲୋକର୍ ମୋବାଇଲରେ ବନା ହେଇଛେ, ବଟ୍ କାଏଁ ବେଲେ ବ୍ଲଗରେ ଦେଇ ନାଇଁ ପାରେ, ଦେଖେଇ ନାଇଁ ପାରେ, କାଏଁ ବେଲେ କପିରାଇଟ୍ ପଲେଇ ଆଇବା ମ୍ୟୁଜିକ୍‌ର। ତ ହେଥିର୍ ଲାଗି ଦିଲ୍ ସେ ସରି। ଆଉ ଇ ଭିଡିଓ କେନ୍ତା ଲାଗଲା କମେଣ୍ଟରେ କହେବ। ଆଉ ଯଦି ଭଲ୍ ଲାଗଲା ବେଲେ ଚ୍ୟାନେଲକେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବ। ଫେର୍ ଥରେ ଭେଟମା ନେକ୍ସଟ ବ୍ଲଗରେ। तब तक के लिए जय मां समलेई।